Hello friend, welcome to my new mini vlog. ତ ଚାଲ, ମୁଇଁ ଇଟା ଆମର୍ ଗାଁର୍ ବନ୍ଧେ ଅଛେଁ। ତ ଦେଖ, ଇଟା ପୁରା ପାନି ଖୁବ୍ ଅଛେ, ଆର୍ ପୁରା ଯେନ୍ ଆଡ଼େ ବି ଦେଖବ ପୁରା ସମାନ ପାନି ଅଛେ ନା। ଆର୍ ଇନେ ମାଛ୍ ଚାଷ୍ ବି କରସନ୍, ତ ମାଛ୍ ବି ଖୁବ୍ ହେସି। ତ ଏବେ ପାନି ନେଇ ଅଟବା ତାର୍, ଖରା ମାସ୍ ଆଇଲେ ପାନି ଅଟି ଯିବା। ତ ଇନେ ଲୋକମାନେ ବି ଖୁବ୍ ପାନି ଗାଧସନ୍, ଆର୍ ଆମେ ମାନେ ବି ଉଧେ ଉଧେ ଗାଧସୁଁ, ଆର୍ ଖୁବ୍ ମଜା ମସ୍ତି କରସୁଁ। ତ ଚାଲ, ମୁଇଁ ତମକେ ଦେଖଉଛେଁ, ଇଟା କାନ୍ଦୁଲ୍ ଆଁଟ୍। ତ କାନ୍ଦୁଲ୍ ଫଲିଛେ ଏବେ। ତ ଏବେ ଜୁର୍ଲା ନା କାନ୍ଦୁଲ୍, କାନ୍ଦୁଲ୍ ମାରବା ଟାଇମ୍ ହେଲା ନା, ଆରୁ କପା ବି ଦେଖ ସରଲା ନା, ଆର୍ କାନ୍ଦୁଲ୍ ଖୁବ୍ ଘୁରା ହେଇଛେ, ଆର୍ ଏବେ ଲୋକମାନେ ନେବେ ନା ଇ କାନ୍ଦୁଲ୍‌କେ। ତ ତମକେ ଯଦି ମୋର୍ ବ୍ଲଗ୍ ପସନ୍ଦ ଲାଗଲା ବଏଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ତ ତମକେ ଯଦି ଏନ୍ତା ନୂଆ ନୂଆ ବ୍ଲଗ୍ ଦେଖବାର୍ ଅଛେ ବଏଲେ ମୋର୍ ମିନି ବ୍ଲଗ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ମିଲମା ଆମେ ନେକ୍ସଟ ବ୍ଲଗ୍ ନେ। ବାଏ ବାଏ ଫ୍ରେଣ୍ଡ, ଆର୍ ଏନ୍ତା ନୂଆ ନୂଆ ବ୍ଲଗ୍।